ଲାଗୁଛେ, ମୁଇଁ ଝାଡ଼ା ନୁ ଆସି ଆଉ ଗାଧମି, ଗେଞ୍ଜି ଖୁଲି ଦେଇଥିସି। କେହି ନାଇଁ ଆବାର୍ ତ। କେନ୍ତା କେନ୍ତା ଲୋକ୍ ଥିସନ୍ ଯେ କିଏ ଜାନେ, ଘାଟ ପାଖେ ଅଛେ ନେ, ହଗି ମରୁଛନ୍ ଏନେ। ଫସି ଗଲି ରେ ବେଟା, ତ ହଗବାରଟା ଦେଖି ଦେଇଛେ। ଏଛେନ୍ କାଣା କହେବା ଯେ? ଫେର୍ ହେଠାନେ ଛୁଚି ହେଇଯିମି ବେଲେ ତ ମାରବା ମତେ। ଯାସି। ଏ, ନା ବୋ, ଏ। ତୁଇ ରୋଡ ତରେ ହଗି ଦଉଛୁ, ହେଁ? ଇ ବାଟ ତରେ ତୁଇ ହଗୁଛୁ। ତୋତେ ଦେଖୁଛେଁ ଯେ ତୁଇ ଫସଲ ହଗି ଦଉଛୁ ଇନେ। ନାଇଁ ବୋ ଦଦା, ସମ୍ଭାଲି ନାଇଁ ପାରଲି, ଜୋର ସେ ଲାଗଲା ତ ହେଥି ଲାଗି ହଗି ଦେଲି ହେନେ। ଏ, ଏ, ନା, ନା। ଏ, ତୁଇ ଏନେ ଛୁଚୁଛୁ, ହେଁ? ଇନେ ଗାଧଉଛେଁ ମୁଇଁ, ତୁଇ ଏନେ ଛୁଚୁବୁ? ନିକଲ ଭାଗ, ଇନୁ ଭାଗ, ଚାଲ ଭାଗ। ନାଇଁ ବୋ ଦଦା, ଟିକେ ତ ଛୁଚୁମି। କେ ପଲାବୁ କି ଦେଖବୁ, ଚାଲ, ଛୁଚବୁ ଇନେ, ଭାଗ। ପଲା। ପଲାଉଛେଁ ଦଦା, କାହିଁ ରାଗ ହେସୁ? ନା, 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 ଭାଗ, ତୁଇ ଭାଗ ଜଲଦି। ପଲାଉଛେଁ, ପଲାଉଛେଁ। No, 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 no. ତ ଦେଖଲେ ତ ଆଜ୍ଞା ମାନେ, ଏନ୍ତା ଲୋକମାନେ ଇ ରୋଡ ତରେ, ଇ କେନାଲ ତରେ, କି ବନ୍ଧ ତରେ ଏନ୍ତା ହଗା ମୁତା କରି କରି ମାନେ ଖରାପ କରିଦଉଛନ୍, କଚରା କରୁଛନ୍। ଇଟା ଗୁଟେ ଆମର୍ ମେସେଜ୍ ଆଏ ଆଜ୍ଞା ମାନେ, ଯେନ୍ଟା କି ଇ କେନାଲ ଘାଟ ତରେ, ରୋଡ ତରେ ନାଇଁ ହଗବାର୍ କଥା। କାଣା କି ବାହାରର୍ ଲୋକମାନେ ବି ଆନା ଜାନା କରୁଛନ୍, ସେମାନେ ଦେଖଲେ ଇଟା ବହୁତ ତାହାକୁ ଖରାପ ଲାଗୁଛେ। ତ ଇଟା ଆମର୍ ମେସେଜ୍ ଏ, ହେନ୍ତା ନାଇଁ କରୁନ୍, ସବୁ ସାଫ ସୁତରା ରଖୁନ୍, ଏତ୍କି ଆମର୍ ବିନତି ଧରୁନ୍, ବିନତି କରୁଛୁଁ ସମସ୍ତଙ୍କୁ।